ଭିଡିଓକେ ତ ସୁଟ୍ କରିକିରି ମୁଇଁ ରଖିଦେସି, ତାକେ ଏଡିଟିଂ କରିକିରି ଅପଲୋଡ କରବାରେ ଟାଇମ୍ ଲାଗ୍ସି। ଗୁଟେ ୱିକ୍ ହେଇଗଲାନ ଇ ଭିଡିଓ ଅପଲୋଡ କରି ନାଇଁ ପାରୁଥାଇ ମୁଇଁ। ଇଟା ହଉଛେ 28 ତାରିଖର ଭିଡିଓ। ଇ ଦିନ ଆମେ ଯାଇଥିଲୁ ମୋର୍ ଝିଅ ଘର ଗାଁକେ। ମୋର୍ ଭନିକେ ତ ଭିଡିଓରେ ଆଗରୁ ଦେଖିଥିବେ, ତାର୍ ପିଉସାର ବର୍ଷିକିଆ ଥିଲା, ତ ହେଥିଲାଗି ଆମେ ଯାଇଥିଲୁ। ତାରପରେ ସଭେ ମିଶିକିନା ଆମେ ଭୁଜି ଖାଇଗଲୁ, ଆର୍ ଭୁଜି ଖାଇକିରି ଫେର୍ ଝିଅ ଘରକେ ଗଲୁ। ଆର୍ ଇନ ଦେଖୁନ୍, ମୋର୍ ଭନି ବହୁତ ଦିନ ପରେ ଯାଇକିନା ଭିଡିଓରେ ଆସୁଛେ। ଝିଅ ଘରେ କେତେ ଟାଇମ୍ ରହିକିରି ଆମେ ଫେର୍ ଘରକେ ପଲେଇ ଆସିଥିଲୁ। ସନ୍ଧ୍ୟା 7 ବଜେ ଆଡ଼େ ଫେର୍ ନାନୀ, ମୁଇଁ ଆର୍ ବାପା ବାହାରି ଯାଇଥିଲୁ ସୋନପୁର, କିଛି କାମ୍ ଥିଲା। କାମ୍ ସାରିକି ନାନୀ ଆର୍ ମୁଇଁ ଫେର୍ ଗଲୁ ସିଟି ବଜାର ମେଟ୍ରୋକେ। ବେଶୀ କିଛି ତ ନାଇଁ ଆନି, ମୁଇଁ ଖାଲି କୁର୍ତ୍ତି ଦୁଇଟା ଆନିଥିଲି। ବାହାରକେ ଗଲେ ତ କିଛି ନା କିଛି ଖାଇବାକେ ମନ୍ ହେସି ଆଉ ଭୁକ ବି କରିଥିଲା। ଜୟଗୁରୁ ମାର୍କେଟ ନ ଇନ ଯେନ୍ ଚାଟ୍ ଠେଲାଟେ ଥିସି, ଆମେ ଏନ ଚାଟ୍ ଖାଇଥିଲୁ ଆର୍ ଇନର୍ ଚାଟ୍ ବହୁତ ଭଲ୍ ବି ଲାଗ୍ସି। ଏତେ ବୁଲାବୁଲି କଲା ପରେ ଆର୍ ଘରକେ ଯାଇକିରି ଡିନର ବନାବାର ଇଚ୍ଛା ନାଇଁ। ତ ଡିନରଟା ଆମେ ବାହାରୁ ପ୍ୟାକ୍ କରିକି ଧରି ଆନିଥିଲୁ। ତ ଆଜି ଲାଗି ଏତ୍କି। ରାଧେ ରାଧେ।